ଜୁହାର, ଜୟ ମା ସମଲେଇ। ଆପଣମାନକେ ମୋର୍ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ହେପି ନବରାତ୍ରି। ଆଜି ହଉଛେ 5 ନମ୍ବର ଦିନ। ତ ଇଟା ପୂଜା ପୂଜି ସରଲାନ। ତ ଇଟା ଆମର୍ ଲାଗି ଆମେ କାଣା ବନଉଛୁଁ, ଚାଲ ଦେଖାମି। ଖାଲି ଆମର୍ ତିନ୍ ଲୋକର୍ ଲାଗି, ବାକି ଲୋକ୍ ତ ନବରାତ୍ରି କରୁଛନ୍। ଆଉ ଆମର୍ ଲାଗି କାଣା ବନଉଛୁଁ, ପକୋଡ଼ି ଗରମ ଗରମ। ତ ଚାଲ, ମୁଇଁ ଟିକେ ସାହାଯ୍ୟ କରମି ହେ, ଦେଖାମି କାଣା କରୁଛେ, ଦେଖାସି। ଇଟା ସାନି ଦଉଛେ ବିନା ପିଆଜ ରସୁଣ ବୋଲ ତ। ଇଟା ଭୃସଙ୍ଗା ପତର୍, କାଣା ପକେଇଛୁ? ମିର୍ଚା। ମିର୍ଚା ପକା ହେଇଛେ, ଶାଗ୍ ପକା ହେଇଛେ, ଛାନା ହେବା ଇହାଦେ। ତେଲ୍ ବି ଗରମ ହେଇ ସାରଲାନ। ଗରମ ହଉଛେ। ଏବେ ମୁଇଁ ଛାନମି ବୋଲୁଛେଁ, କେନ୍ତା ହେବା ଯେ, ଚେଞ୍ଜ ହେବା କି ନାଇଁ ଯେ, ଦେଖମା। ତେଲ୍ ଗରମ ହେଇ ଆସ୍ଲାନା, ଏବେ ଛାନମା। ତାପରେ ଏଇଟା କିନି ପ୍ରସାଦ ଦେଲେ ବାପା, ଆଜି କଦଲୀ ଭୋଗ ଲାଗିଥିଲା, ତ ଆଉ ମିଠା ମୁଢ଼ିଟା ଆମେ ଖେଇ ଦଉଛୁଁ। ଆଉ ବାବୁର୍ ଲାଗି ଖାଲି ପକୁଡ଼ି ଟିକେ ଛାନିଦେନି, ଆଉ ପଛେ ଛାନମି ବୋଲିକରି ଏଇଟା ପୂଜା ଷ୍ଟାର୍ଟ କଲାକେ ଏଇଟା ଆମେ ଏଇଟା ପ୍ରସାଦ ଖେଇ ସାରିଲେ ତାପରେ ଆମେ ପକୁଡ଼ି ଛାନମୁ। ତ ଏଇଟା ଦେଖୁନ୍, ଆଜି ମା'କେ କଦଲୀ ଭୋଗ ଲଗେଇଥିଲେ, ମିଠା ମୁଠି ସବୁଦିନ ଲାଗ୍ସି ଏନ୍ତା ବି। ତ ଏଇଟା ଦେଖୁନ୍, ପ୍ରସାଦ ଖେଇ ସାରିଲାକେ ଆମର୍ ପକୁଡ଼ି ବି ପୁରା ରେଡ଼ି ହେଇଯାଇଥିଲା ନ, ମା ବନେଇ ଦେଇଥିଲା। ତ ଏଇଟା ଆମେ ପକୁଡ଼ି ବି ଖାଉଛୁଁ। ତାପରେ ଆମେ ପଲେଇ ଯିମୁ ଫେନ୍ସି ଷ୍ଟୋର୍। ଏବେ ପୁରା ରେଡ଼ି ରୁଡ଼ା ହେଇଗନୁ, ଟାଇମ୍ ହେଇଗଲା 4:30। ତ ଏଇଟା ବାହାରି ପଡ଼ନୁ ଦୁଇ ଲୋକ ଫେନ୍ସି ଷ୍ଟୋର୍ ଯିବାର୍ ଲାଗି। ଡ୍ରେସ୍ ସାଙ୍ଗେ ମ୍ୟାଚିଂ କଲର୍ ବାଛ। ପାଣି କାଚର ଯେନ୍ ଇଟା ହ୍ୱାଇଟ୍, ସବୁ ମଲ୍ଟି କଲର୍ ଆସିଥିଲା, କେତେ ହେଲା? ଆମେ ଚୁଡ଼ି ବାଛୁଛୁ। ପାଣି କାଚ ଚୁଡ଼ି। କେନ୍ତା? ଭଲ ଅଛି ନା ଚୁଡ଼ି? ଆମର କାକି। ଏଟା 200, 250। ଦେଖରେ ଆମେ ଗହକି ଗୋଟେ କେତେ ଜିନିଷ୍ ଘିନି ପକେଇଛେଁ ଯେ, ତାର୍ ବିଲ୍ ବାହାରି ଯିବା 1000 କି 2000 ବାଗିର୍ ଲାଗଲାନ। ବହୁତ ବଢ଼ିଆ ବଢ଼ିଆ ଚୁଡ଼ି ମାନେ ପୁରା ମସ୍ତ ଲାଗୁଥିଲା, ସବୁ ଆଣି ପକାବାର ଲାଗୁଥିଲା। ଭଲ୍ ବି ଲାଗୁଥିଲା, ବହୁତ କ୍ୱାଲିଟି ମାନେ ବିକୁଥିଲେ। ଏ ହେଲା କେଁ? କରୁଛୁ? ହଁ। ଏଇଟା ବାସୁଛି। କେତେ ଘଣ୍ଟା ହେଲା ନା ସତ କଥା ଭାଇ, ହେଥିର୍ ଲାଗି ସାଇଡ୍ ମାରସନ୍। 1 ଘଣ୍ଟା ନାଇଁ ହେବାର୍ ଯେ। କଥା ବି କହ।